ସକାଲୁ ସକାଲୁ ଆମେ ସ୍କୁଟିରେ କାମ କରି ଗଲୁ ଯେ ଏତେ ଥଣ୍ଡା ଲାଗ୍ବା ବୋଲିକରି ଭାବି ନାଇଁ ଥାଇ। ହ୍ୟାଲୋ ମାଇ ଇନଷ୍ଟା ଫ୍ୟାମିଲି, ଜୁହାର, ଜୟ ମା ସମଲେଇ। ଆଜି ଆମେ ବାହାରି ପଡଲୁ ଲାଇନ୍ ଫଲ୍ ଖୋଜବାର୍ ଲାଗି। ଭୁଆଲପାଲି ସମଲେଶ୍ୱରୀ ଟେମ୍ପଲ ପାର୍ ହେଲୁ, ଆମେ ବାହାରି ପଡଲୁ ଆଗକେ। ଛୋଟ ବାଡ଼ି ଧରିକିନା କିଛି ହିସାବେ ବସିଛେଁ, ଯେନ୍ଟା କି ଦେଖି ପାରୁଥିବେ। ସୋ ଫାଇନାଲି ଗାଇସ୍, ଆମେ ଏଛେନ୍ ବରମୁଡା ପାର୍ ହେଲୁ ନ, ତ ଚାଲ ଆଗକେ ତମକୁ ଭିଡିଓଟା ଦେଖାମି। ତ ଗାଇସ୍, ଫାଇନାଲି ଆମେ ସେ ଜାଗା ନିକେ ଅମରି ଗଲୁ ନ, ଯେନ୍ ଜାଗାର ଡିପି ନ କି ଆମକୁ କେବୁଲର ଜମ୍ପର ଖୁଲବାର ଅଛି। ତ ଗାଇସ୍, ମୁଇଁ ଗାଉଁଲିଆ ପିଲା ଲେଖେନ୍ ଯେ ଗାମଛା ମୋର୍ ଖନ୍ଦେଇ ଦେଲି, ଆର୍ ତଲେ ତମକୁ ଦେଖାମି କେନ କେନ ଆମେ କାମ କରମୁ ଯେ। ମେନ୍ ଖୁମାରେ ଯେନ୍ କେବୁଲଟା ଲାଗିଛେ, ସେ ଜମ୍ପରଟା ଆମକୁ ଖୁଲବାର ଅଛି। ଆମର ସ୍କୁଟି ସ୍କୁଟା ଏନ ଥୁଇଦେଲୁ, ଆର୍ ସେଫ୍ଟି ବେଲ୍ଟ ବୁଲା ରଖିଦେଲୁ। ଆଉ ଚલો ତମକୁ ଦେଖାମି କେନ ଆମେ କାମ କରମୁ ଯେ। ତ ଇ ଖୁମାକେ ଛାଡ଼ିକିନା ସେ ଆରୋ ଖୁମା ଥି ଯେନ୍ କେବୁଲ ଲାଗିଛେ, ସେ ଖୁମାର ତାର ମାନେ ଜମ୍ପରଟା ଆମକୁ ଖୁଲବାର ଅଛି। ଗାଇସ୍, ଆମେ କେବୁଲର ଜମ୍ପର ଖୁଲି ଖୁଲା ସାରଲୁ ଆଉ ପଲେଇ ଆସଲୁ ଆମେ ତାଲଗଛର ଡାହିଟେ କାଟବାର ଲାଗି। ତ ତାଲଗଛର ଡାହିଟା ତାରରେ ବାଜିଥିଲା, ତ ଆମେ ସେଟାକେ କାଟମୁ ଏଛିନିକା। ସୋ ଗାଇସ୍, ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ, ଆଉ ତମର ଭାଇକେ ଟିକେ ସପୋର୍ଟ କରିଥିବ।